everyone, welcome back with the new video. ଆମେ ଗୁଟେ ଜାଗାକେ ପିକନିକ୍ କରି ଯିମୁ। ତ ପହେଲା ସେ ଜାଗାକେ ଟିକେ ରିସର୍ଚ୍ଚ କରି ଯାଉଛୁ, କେନ୍ତା କାଣା ଅଛେ। ତ ଚାଲୁନ୍, ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ये रहा पुआल बाड़ी, इसमें पुआल चौथी होता है। सीरियस मैटर। ଇତାର ଭିଉ ୱାଓ, ମସ୍ତ ଦିଶୁଛେ। ଇନେ ସନ୍ ଅଛନ୍, ଇନେ ସବୁ ନ୍ୟାଚୁରାଲ ଜିନିଷ ଅଛେ ନା, ସନ୍, ତାପରେ ଗଛ ପତର। ଆମେ ବି ନ୍ୟାଚୁରାଲ ହଉ, ଆମକେ ବି ଭଗବାନ ଗଢ଼ିଛେ। ଏହା ପନସ ଗଛ, ପନସ, ପନସ, ପନସ। ଏଇଟା ହଉଛେ ସୋରଷ। ଆରେ ବାପରେ, କିଧର କିଧର ରାସ୍ତା। ବାପରେ, ମୋର ଭିଡ଼ିଓ ଲଙ୍ଗ ହେଇଯିବା, ବାକି ସେ ଆମେ ରାସ୍ତାକେ ପହଞ୍ଚି ନାଇଁ ପାରୁନୁ। ଏଇଟା ସୋରିଷ, ୱାଓ, ମସ୍ତ ଦିଶୁଛେ ଟିକେ। ଗମ୍ଭୀର ଭିତରେ ପଲେଇ ଆସିଲୁ, ବଢ଼ିଆ ଲାଗୁଛି ରେ। ଅନ୍ଧାର। ଏଇଟା ଗୋଟେ ଆମ ବ୍ଲଗର ଦିଦି। ଖାଲି ସଫା କରିଦେବା ଜଲ୍ଦି ଟିକେ। ଜଲ୍ଦି ନା, ହେଲେ ବି ଭଲ ଅଛି, ସେখানে ଭଲ ଲାଗୁଛି। ପାଣି ବି ମସ୍ତ ବନছে ରେ। ହଁ, ଗାଧୋଇ ପକଉଛ। ହେନୁ ପାଣି ଆଣିଲୁ, ପିଇବା ଟିକେ ଭଲ। ସବୁ ଭିଡ଼ିଓକେ ଆଉ ଭଏସ୍‌କେ ମୁଇଁ ଇନେ ସ୍ପିଡ୍ କରିଦେଇଛେଁ। ମୁଇଁ ତ ବହୁତ ସାରା ପାଇବି ବା, ଏଇ ଏତେ ନି ପାଇ। କିନି କହ। ଆମର୍ ଜାଗା ଦେଖା ସରିଗଲା ଆଉ ଆମେ ଇଟା ହଉଛୁଁ ଘର୍ ରିଟର୍ନ। ବି ପିକନିକ୍ ତ ନି ଥାଇ, ମୋର୍ ପିକନିକ୍ ବ୍ଲଗ୍ ନି ଥାଇ ପହେଲା, ଆଉ ଦେନ୍ ସାଙ୍ଗ ସାଙ୍ଗେ ଏନ୍ତା ଜାଗାରେ ନି ଥାଇ। ତ I Hope କି ଭଲ୍ ଲାଗ୍ବା। ଜାଗା ଦେଖି ଦୁଖା ସାରଲୁ, ତାରପରେ ଆମେ ଘର୍ ଯାଉଛୁ। ତ ଏତ୍କି ଥିଲା ଭିଡ଼ିଓ, କେନ୍ତା ଲାଗଲା କହେବେ। କିଛି ନାଇଁ। ବାବା, ନେକ୍ସଟ ବାବା। ତୁମେ ତାଙ୍କଟା ଭଲ ଲାଗେ, କହେ ତାଙ୍କଟା ଭଲ ଲାଗେ। କାଁ କହିଲା? ଭଳି ଭଲ ତ। ଭଳି ଭଲ। ଓ, କେନ୍ କାକି ଘରେ କି? ବ୍ୟୁଟିଫୁଲ କାକି।